Hi, hello friends, welcome back to my new vlog. ଆଶା କରୁଛେଁ ସମସ୍ତେ ପୁରା ଭଲରେ ଥିବ ବୋଲିକରି। ମୁଇଁ ପୁରା ଭଲରେ ଅଛେ। ତ ଫ୍ରେଣ୍ଡସ୍, ଆଜି ଟାଇମଟା ହେଇଛେ 4:30, ଆଉ ମୁଇଁ ବୁଲିବାକେ ଆସିଥିଲି ଆମର୍ ଖେତ୍ ଆଡ଼େ। ତ ଦେଖି ପାରୁଥିବେ, ପଛଆଡ଼େ ଆମର୍ ଖେତ୍ ଅଛେ, କାହିଁକିନା ବେଲେ କାଲି ବର୍ଷା ହେଲା ତ ପାଏନ୍ କେତେ ଅଛେ ସେଟା ଦେଖବାର୍ ଲାଗି ପଲେଇ ଆସିଥିଲି। କେନ୍ତି ଚଲେ ବୋଲି ଆମର୍ ବିଡ଼ା ନି ମାରବେ ତାର୍ କିନି, ସେଥିର୍ ଲାଗି। ଆଉ ଆମେ ତ ଜାନିଥିବେ କି ମୁଇଁ ଗୋଟେ ଚାଷୀ ଘରର୍ ପିଲା ବୋଲିକରି। ତ ଇଟା ଦେଖି ପାରୁଥିବେ, ମୁଇଁ ହିରେ ବସିକିନା ଦେଖୁଛେଁ। ତମକେ ବ୍ୟାକ୍ କ୍ୟାମେରା, ଚାଲ ଦୃଶ୍ୟ ଟିକେ ଦେଖି ନିଅ। ତ ଇଟା ଦେଖି ପାରୁଥିବେ, କେଡ଼େ ସୁନ୍ଦର, ଚାରିଆଡ଼େ ଖାଲି ସବୁଜ ବର୍ଣ୍ଣ, ମସ୍ତ ଦିଶୁଛେ। ସେନିକେ ଦେଖ, ପୁରା ଚାରିଆଡ଼େ ଖାଲି ସବୁଜ, ଖାଲି ସବୁଜ, ସବୁଆଡ଼େ ସୁନ୍ଦର। ସେଥିର୍ଲାଗି ମୁଇଁ ଇନକେ ବୁଲବାର୍ ଲାଗି ଅଧିକାଂଶରେ ଫ୍ରେଣ୍ଡସ୍, ମୁଇଁ 3 ମାସ୍ ପରେ ଏକା ଇନେ ଆଇଲି। ଆଉ ଇଟା ତ ଦେଖିପାରୁଥିବେ, ସେନେ ବିଡ଼ା ମାନେ ସବୁ ସରିଗଲାନା। ଆଉ ଇନେ ବି ପାଏନ୍ ଟିକେ କମ୍ ଥିଲା, ତ କାଲି ବର୍ଷା ହେଲା। ଆମର୍ ନେ ଦେଖ, ତରା ତରା ହେତେ ଟିକେ ପାଏନ୍ ଟିକେ ନେଇନ, ଲେକିନ୍ ଭଲ୍ ଅଛେ ନା। କାଲିକି ମାରିଦେମା, ବିଡ଼ା ହେଇଯିମା ଆମର୍ ଆଡ଼େ। ଦେଖ, ପାଏନ୍ ବି ବେଶୀ କମ୍। ଆଉ କାଣା କହେବି ଫ୍ରେଣ୍ଡସ୍, ତ ଇଟା ମୁଇଁ ଅଛେ ହିରେନେ ଠିଆ ହେଇଛେ। ତ ଫ୍ରେଣ୍ଡସ୍, ଆଗେ ତ ଆମର୍ ପ୍ରୋଗ୍ରାମ୍ ମାନେ ବି ନି ହେବାର୍ ତାଲ୍, ଯାହାକି ଏବେ ଷ୍ଟାର୍ଟିଂ ହେବା, ଅଗଷ୍ଟ ଆଡ଼ୁ ମାସରୁ ଷ୍ଟାର୍ଟିଂ ହେବା ଆମର୍ ପ୍ରୋଗ୍ରାମ୍ ମାନେ। ଆଉ ଏତ୍କି ମୁଇଁ ଯେତେ ବି ଚେଷ୍ଟା କରବି କି ଭିଡ଼ିଓ ବନାବାର୍ ଲାଗି, ସବୁଦିନ ଭିଡ଼ିଓ ବନେଇ ବନେଇ ଆନବାର୍ ଲାଗି, ଲେକିନ୍ ଚେଷ୍ଟା ହେଲେ କାଣା କରବ, ଭିଡ଼ିଓ ବନେଇ ପାରଲେ ତ। ତ ଏତ୍କି ଟାଇମ୍ ବି ନି ମିଲବାର୍ କି ଭିଡ଼ିଓ ବନାବାର୍ ଲାଗି, ଯାହାକି ହେନ୍ତା ଟିକେ ଟିକେ ଜଷ୍ଟ ଭିଡ଼ିଓ ମାନେ ବନାବାର୍ ଲାଗି ଖାଲି ବାହାର୍ ଫାର୍ ଟିକେ ପଲେଇ ଗଲେ ହେନ୍ତା ବନେଇ ଦେସି। ଆଉ କାଣା କହେମି, କାଲ୍‌କେ ତ ଆମର୍ ବିଡ଼ା ଅଛେ, ତ ପାଏନ୍ ଦେଖବାର୍ ଲାଗି ଆସିଥିଲି। ଆଉ ଏବେ ପାଏନ୍ ଦେଖି ସାରଲା ପରେ ଯିମା ଏବେ। ତ ଇଟା ସେନେ ଦେଖି ପାରୁଥିବେ, ସବୁ ବୁର୍ଲା ଥିଲା, ସେଟାକେ ପୁରା ସଫା କରା ହେଲାନା। ଆଉ ସେ ଆଡ଼କେ ବି ଦେଖିଥିବେ, ସେ ହିରେ ବି ବେଶୀ ଝାର୍ ମାନେ ଥିଲା। ଆଉ ଇଟା ମୁଇଁ ପାନି ପାଏନ୍ ଚେକ୍ କରବାର୍ ଲାଗି ଯାଉଛେ, କେତେ ପାଏନ୍ ଅଛେ ବୋଲିକରି। ତ ଇଟା ଦେଖ, ବେଶୀ ପାଏନ୍ ନି ନା, ବସ୍ ହେତ୍କି ପାଏନ୍ ଏକା ଅଛେ। ଆଉ ଇନେ ବି ଲେହେର୍ ରୋପା ହେଇଛେ ବୋଧେ ଲାଗୁଛେ, ଟିକେ ଟିକେ ଛୋଟ ଛୋଟ ବୁନ୍ଦ ହେଲାନା। ଆଉ ସିଆଡ଼େ ଯିମା ଚାଲ। ଆଉ ସିଆଡ଼େ ବି ବେଶୀ ପୁରା ପାନି କମ୍, ଏଟା ଆମର୍ ଛାଇ ଅଛେ, ଦେଖି ପାରୁଥିବେ। ଆଉ ସିଆଡ଼କେ ବି ଯିମା ଚାଲ। ବ୍ଲଗ୍‌ରେ ଏନ୍ତା ଲାଗିଥାଅ, ଆଗେ ଆଗେ ଦେଖୁଛେ। ଆମର୍ ଇନେ ବି ବେଶୀ କମ୍ ପାଏନ୍, ଆଉ ସିଆଡ଼େ ସେନେ ବି ଟିକେ କମ୍ ପାଣି ଥିଲା। କାଲିକି ଯିବାର୍ ଅଛି, ବିଡ଼ା ଟିକେ ମାରିଦେବାର୍ ଅଛି। ଆଉ ଇଟା ବି ଦେଖ, ଝାର୍ ବି ନାଇଁ ଘିଚବାର୍ ତାଲ୍ ଦେଖ। ଏନ୍ତା ଶୁଖି ଶୁଖା ଯାଇଛେ, ପାଏନ୍ ଟିକେ ନି, ତରା ତରା ହେତେ ପାଏନ୍ ନି ନା, ଆଉ ଇଟା ଉପରର୍ ବେଡ଼ା ନେ ଟିକେ ଟିକେ ଅଛେ ପାଏନ୍। ବେଶୀ କମ୍ ପାନି ନା। ଆଉ ସିଆଡ଼େ ଦେଖିଥିବେ, ଚାରିଆଡ଼େ ଖାଲି ସବୁଜ ବର୍ଣ୍ଣ ଖାଲି। ତ ଫ୍ରେଣ୍ଡସ୍, ମୁଇଁ ତ ଖେତ୍ ଭିତରେ ଅଛେ, ସେନୁ ଖାଲି ଚାଲି ଚାଲି ଆସିଲି ନା। ଆଉ ଯେନ୍ ପ୍ରକାର ଥି ଖରା ଦଉଛେ ନି କହନା, ଖରାରେ ବି ଦେଖ, ସୂର୍ଯ୍ୟ ଦେବତା ଦେଖ କେତେ ଖରା କରୁଛେ ଯେ। ଆଉ ମୁଇଁ ବର୍ତ୍ତମାନ ଇନେ ଛାଇରେ ପଲେଇ ଆସିଲି। ତ ଛାଇ ବି ଏଥି ନି ଦେବାର୍ ନା, କେନ୍ତା ବାକି ଗଛ୍ ବି ହେତେ ନି ନା। ତ ଫ୍ରେଣ୍ଡସ୍, ଇଟା ତମକେ ଦେଖେଇ ଦଉଛେ ଆମର୍ ଲେହେର୍ ଚାଷ୍ କେନ୍ତା କରାହେଇଛେ ଯେ। ତ ଦେଖି ପାରୁଥିବେ, ଛୋଟ୍ ଛୋଟ୍ ବୁନ୍ଦ ଅଛେ, ଏବେ ଜଷ୍ଟ ରୋପଲାଟେ। ତ ଫ୍ରେଣ୍ଡସ୍, ମୁଇଁ ଏନ୍ତା ଆଗକେ ଭଲ୍ ଭଲ୍ ଭିଡ଼ିଓ ମାନେ ଆନବାର୍ ଲାଗି ଚେଷ୍ଟା କରବି, ନୂଆ ନୂଆ ବ୍ଲଗ୍ ମାନେ। ତ ଫ୍ରେଣ୍ଡସ୍, ମୋର୍ ଭିଡ଼ିଓ ମାନେ ଯଦି ଭଲ୍ ଲାଗୁଛେ, ଲାଇକ୍, ସେୟାର, ସବସ୍କ୍ରାଇବ୍ କରବ। ତ ଫ୍ରେଣ୍ଡସ୍, ମିଲବା ଫେର୍ ଆର୍ ଗୁଟେ ନୂଆ ବ୍ଲଗ୍‌ରେ। ଚାଲ।